ଗୁହଁରି ଗୁଡ଼ା ପଲେଇ ଆଇଛେ। ଠକିଲି କରା ଆଇଲି ଟିକେ, ବାଃ, ଇଏ ଲାଗିସି ହୋ, ହେଥିଲାଗି ଟିକେ ବନ୍ଦ କରିଦେଲି ସେଖିନି, ମାଫ କରବ। ଆଜ୍ଞା ନମସ୍କାର, ଜୟ ମା ସମଲେଇ। ମୁଇଁ ହଉଛେଁ ଶ୍ରୀତମ। ଆଉ ଭାଇ, ମୋର୍ ପ୍ୟାଡ୍ ହେଲା, ମାନେ ପ୍ୟାଡ୍ ସେ ଦୁତରା ଯାଇଥିନୁ ପ୍ରୋଗ୍ରାମ୍ ବୁଲାନି, କିଛି ଯାକ ନି ଆନେ କି, ଆଉ ମାନେ ଭଡ଼ା ହିଁ ବାକି ଅଛେ, ଆଉ ପ୍ୟାଡ୍‌କେ ଦେଇଦେମା ଚାର୍ ପ୍ୟାଡ୍ ତାହାକେ, ଆଉ କୁଚିଣ୍ଡା ଟିକେ ଯିବାର୍ ଅଛେ ହେଲା। ଆମର୍ ଇଏ ଗିଟାର୍ ଅଛେ, ଗିଟାର୍ ତାର୍ ମାନେ ଦେଖ, ତାର୍ ତିନିଟା ତାର୍ ଅଛେ, ତିନିଟା ତାର୍ ଛିଡ଼ି, ତିନିଟା ତାର୍ ଘିନି ଆନମା। କେତେ ଟଙ୍କା ନେବା କିଏ ନା, ବାକି ଦେମା, ତାର୍ ଘିନି ଆନମା। ପଇସା ଯେତେ ନେବା ନେବା ଭାଇ, ଆଉ ପ୍ୟାଡ୍‌ର ଭଡ଼ା ଯେତେ ନେବେ ନେବେ, ମାନେ 2 ଦିନ 3 ଦିନ ହେଇଗଲା ରଖି ପକେଇଛେଁ। ଆଉ ଫିର୍ ଆମର୍ କାଁ କି 12 ତାରିଖ ଫିର୍ ଆନବେ ଏଇ ପ୍ୟାଡ୍‌କେ, କାଏଁ 12 ତାରିଖ ପ୍ରୋଗ୍ରାମ୍ ଅଛେ ଆମର୍ କୁସଙ୍ଗପୁରୀ ସାଙ୍ଗେ, ବାଦ ଅଛେ ହେଲା। ଆଉ ଯେ ଯେ ଭାଇ ଚ୍ୟାନେଲ୍‌ରେ ନୂଆ ଅଛେ, ପ୍ଲିଜ୍ ୟାର୍ ଟିକେ ସପୋର୍ଟ କରିଦେବ ନି କି। ଆଉ ଇଟା ଗୁଟେ ଦେଖ, ଇଟା ଗୁଟେ ନୂଆ ଇଏ କରିଛେଁ ମୋର୍ ସଫ୍ଟ ବକ୍ସ, ମାନେ ଇନେ ଆମର୍ ଯେନ୍ ବଲ୍ ନି ଜୁଲୁଛେ କାଁ, ହେଟା ଯେନ୍ ବଲ୍ ଜୁଲୁଛେ, ଇନେ ଲଗେଇ ଆସି, ଆଉ ଟିକେ ଖାପିସି କପଡ଼ାକେ, ଟିକେ ଭଲ୍ ସଫ୍ଟ କପଡ଼ା ବୋଲି ଆସି। ଆଉ ବାକି ଇଟା ତ ଦେଖୁଛ ମୋର୍ ରୁମ୍‌ର ହାଲତ୍ କେନ୍ତା ଅଛେ ଯେ। ବାକି ଏଖେନ୍ ଯିମା ଆମେ ସିଧା ଭାଟବେହେଡ଼ା, ଇନୁ ବେଶୀ ନି 5-6 କିଲୋମିଟର ଯିବା, ତାକେ ଦେଇଦେମା ପ୍ୟାଡ୍ ପଇସା, ଭାଇ ବାଟେନୁ ପଲାମା ନି କି, କୁଚିଣ୍ଡା ତାର୍ ଟିକେ ଘିନି ଆନମା। ତାର୍ ଆନଲେ ଟିକେ ସେଟିଂ କରି ଲାଗ୍ବା ଇଟା ହୋ, ମାନେ ଟାଇମ୍ ପାସ୍ ଟିକେ ନି ହେବାର୍, କେତେ ହେଲେ ମୋବାଇଲ୍ ଦେଖବ ନି କି। ତ ସିଧା ଯିମା ଭାଟବେହେଡ଼ା ହେଲା। A few moments later. ତ ଭାଇ, ମୁଇଁ ତ ପ୍ୟାଡ୍ ଦେଇକରି ପଲେଇ ଆଇଲି ହେଲା। ମୁଇଁ ସେ ହେନେ ଟିକେ କିଛି ଭିଡ଼ିଓ ଫିଡ଼ିଓ ନି କଲି, କାଏଁ କି ତାକର୍ ଘରକେ ରିଲେଟିଭ୍ସ ଆଇଥିଲେ ହେଲା। ବୋଇଲେ ଜଷ୍ଟ ଆଉଥିଲି ଭାଇ, ଏନେ କା କେନା ଦେ ମୋର୍ ହେନେକା ବିଲେଇ ବାଟ୍ କାଟିଦେଲା ହୋ, ହେନେକା। ଏ କାଣା ହେବା କାଣା ନାଇଁ, ମାନେ କହେସନ୍ ବିଲେଇ ବାଟ୍ କାଟିଲେ ଟିକେ କିଛି ଅଶୁଭ ହେସି। ତ ମୁଇଁ ତ ବାହାରଲି ରେ, କୁଚିଣ୍ଡା ବାହାରିଲି ନାସ୍ତା ପାସ୍ତା ଟିକେ କରିକିରି। ତ ଦେଖୁଁ କାଣା ହଉଛେ ଯେ, ଏ ତ ଭାଇ ଗାଡ଼ି ଅଛେ। କି ଦେଖ, ଇଟା କୁଚିଣ୍ଡା ବାହାରମା। ଦେଖୁଁ ଭାଇ କାଣା ହଉଛେ ଯେ ନି କି। ବିଲେଇ ତ ବାଟ୍ କାଟିଦେଲା, କାଟିଦେଲା, କାଣା ହଉଛେ କି ଜାନେ। ବାକି ତେଲ୍ ତୁଲା ତ ଭରିଦେଇଛେ ଗାଡ଼ି ତିକା, ଆଉ ମୋର୍ ପିଠି ବି ତେଲ୍ ପଡ଼ିଗଲା ମାନେ। समझ रहे हो? समझ रहे हो आप? समझ रहे हो ना? ତ ଯାଇ ଦେଖୁଁ କାଣା ହଉଛେ, ବାଟେ ସିଧା ଯେ ଆମର୍ ପଲେଇ ଯିବା ଆମର୍ ନୀତିମାଲ୍। ଇଟା ଆମର୍ ଗୁହଁରି ଗୁଡ଼ା ପଲେଇ ଆଇଛେ। ଆଉ ଏଇ ଟୁକେଲ ଗୁଡ଼ା ଆଇଲେ ଟିକେ ଇଏ ଲାଗିସି ହୋ, ହେଥିଲାଗି ଟିକେ ବନ୍ଦ କରିଦେଲି ସେଖିନି, ମାଫ କରବ। ବାକି ଏଦି ଆମର୍ ଗୁହଁରି ଗୁଡ଼ା ଯିସି, ଆଉ ଏଦି ଆମର୍ ଶାଲି ଟିକେ ଆଇସି ହେଲା, ଯେନେ ମୋର୍ ଘର୍ ଅଛେ। If I drown, would you pull me back to you? If I drown in your poison. ପହଞ୍ଚି ଗଲି ହେଲା କୁଚିଣ୍ଡା, ମୋର୍ ଦୋକାନ ମିଲସି। ତ ଦେଖମା ମିଲସି ଯେ। ଆରେ ଗିଟାର ତାର୍ ମିଲବା କି? ଗିଟାର ତାର୍ କେତେ ଲେଖା ଅଛେ ଦେଖ ତ ଟିକେ। 120 ଟଙ୍କା ପଡ଼ବା। आप दोनों तो अंतर्यामी। वो स्रोत बंद हो जाएगा। 200 ଲେଖା। ଓକେ। କେତେ? 200। ଗୁଟେ ଗୁଟେ। ଆର୍ ଇଏଟା ଅଛେ କି? କେନ୍ଟା? ତାର୍ ବଜାବାରଟା। ସେ ଏନ୍ତା ପ୍ଲାଷ୍ଟିକ୍‌ରଟା କହୁଛ ତ? ହଁ। ଅଛେ, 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 ଅଛେ। ଭାଇ, ତାର୍ ତ ଦେଖ ଦେ ମିଲିଗଲା, ହେଲା। ଭାଇ, ତାର୍ ତ ମିଲିଗଲା, ଦେଖୁଁ, ସେନେ ଲଗାମା, କେତେ କେତେ, କେନ୍ତା କେନ୍ତା ଲାଗ୍ବା ଯେ। ଭାଇ, ଏଇଟା ଗୁଟେ ତାର୍‌କେ ପଡ଼ିଗଲା 200 ଟଙ୍କା। ବାକି ଏନେ କିଛି ନା ମାନେ ବଜା ସାମାନ ସାମଗ୍ରୀ ଘିନବାର୍ ଅଛେ, ଏଟା ଆମର୍ କୁଚିଣ୍ଡା, ଆମର୍ ପଞ୍ଚମୁଖୀ ଛକ୍ ହେଲା, ଏଟା ମନ୍ଦିରଟା ଅଛେ, ଏନେ ଦୁକାନଟା ଅଛେ। A few moments later. If I drown, would you pull me back to you? If I drown in your poison. ଭାଇ, ଫାଇନାଲି ଆମର୍ ଗିଟାର ତ ଟ୍ୟୁନ୍ ହେଇଛେ ହେଲା। ବାକି ଭାଇ, ଏତ୍କି ତ କିଛି ବଜେ କେ ନାଇଁ ଜାନେ, ଫିର୍ ବି ଗୁଟେ ଦୁଇ ତିନିଟା ଗାନା ଶୁଣାବାର୍ ଲାଗି ଚେଷ୍ଟା କରଛେଁ ହେଲା। ଯଦି କିଏ କିଏ ଜାନି ପାରବ ବୋଲେ ଫିର୍ କମେଣ୍ଟ ଟିକେ କରବ, ଦେଖମା କିଏ କେତେ ଜାନିଛ ହେଲା। ବାକି ଯେ ଯେ ଘିନବ ଭାଇ, ଡିସ୍କ୍ରିପସନ୍ରେ ଲିଙ୍କ୍ ଅଛେ, ଘିନି ପକାବ। ଆରାଉଣ୍ଡ 3500-4000 ଭିତରେ ମିଲିଯିବା ଏଇ ଗିଟାରଟା ହେଲା। ତ ଗୁଟେ ଗାନା ଶୁନଉଛେଁ ହେଲା, କେନ୍ତା ଲାଗ୍ବା କହେବ। ମାନେ ଅଧା ଅଧା ଶିଖିଛେଁ ହିନ୍ଦୀ ଗାନା ବୋଲେ, ମାନେ ଅଧା ବଜେଇକେ ଶିଖିଛେଁ ହେଲା। ତ କମେଣ୍ଟ କରବ କେନ୍ତା ଲାଗ୍ବା ଯେ ହେଲା, କାଏଁ ଗାନା ଯେ କହେବ। ଭାଇ, ଭୁଲ୍ ଚୁକ୍ ହେଲେ ମାଫ୍ କରିଦେବ। ଏନ୍ତା ଯେନ୍ତି ତ ଟିକେ ଅଛି କିରି ଇଏ କରିକି ବଜେଇଦେଲି। ବାକି ତ କାଣା ଜାନିଛେଁ ଭାଇ ଆଉ କହ। ବାକି ଦେଖଲ ଭାଇ ଗିଟାର, ଯେ ଯେ ଘିନବ ଡିସ୍କ୍ରିପସନ୍ରେ ଲିଙ୍କ୍ ଅଛେ, ଦେଇଦେଇଛେଁ ହେଲା। ଆଉ ଚେଷ୍ଟା କରିବି ଭାଇ ବଜାବାର୍ ଲାଗି, ଶିଖବାର୍ ଲାଗି ହେଲା। ୟୁଟ୍ୟୁବ୍ରେ ଦେଖି ଦେଖିକି ହିଁ ଶିଖିବି, ଆଉ କିଏ ଶିଖାବାର୍ ଲୋକ୍ ବି ତ ନିନ। ତ ଦେଖମା ଆଗକେ ଯଦି ବଜେଇ ପାରୁଛେଁ ହେଲେ ଭିଡ଼ିଓ ରେଗୁଲାର୍ ଆଏବା ଭାଇ, ଚେଷ୍ଟା କରୁଛେଁ ମୁଇଁ। ତ ବାକି ଆମର ଆଜିର ବ୍ଲଗ୍କେ ଇନେ କା ଏଣ୍ଡ କର୍ମା ନି କି। ବି ଦେଖାମା ଗୋଟେ ନେକ୍ସଟ ବ୍ଲଗ୍ରେ। ଯେହେତୁ ଯେ ଯେ ଚ୍ୟାନେଲ୍ରେ ନୂଆ ଅଛ, ପ୍ଲିଜ୍ ଭାଇ ଟିକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ, କମେଣ୍ଟ, ସେୟାର, ମାନେ ଟିକେ ସପୋର୍ଟ କର ଭାଇ। ନୂଆ ନୂଆ ଚ୍ୟାନେଲ୍ ଖୋଲିଛେଁ ନି କି। ସେ ଗଧା ବଡ଼ା କରି ପାସେ 2 ବଜିଗଲାନ। ଗଧା ବଡ଼ା ଖାନା ପିନା କରି ଆରାମସେ ଟିକେ ରେଷ୍ଟ କରସି, ଟିକେ ଶିଖିଯିବି ଏଖେନ୍।